ଜୟ ମା ସମଲେଇ, ମୋର୍ ମିସି ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ। ତ ଆପଣମାନେ ଦେଖୁଥିବେ, ଆଜି ଏଟା ଆମର୍ ଗଛ ଲଗା ଲଗି ସବୁ ଚାଲିଛେ। ତ କାଁ ଯେ କି ଆଜି ହଉଛି ମୋର୍ ଝିଅ ଶିବନ୍ୟାର ଜନ୍ମଦିନ। ତ ଏଇ ଗଛ ଲଗାଲଗିଟା ଆପଣମାନେ ନାଇଁ ଭାବୁନ୍ ଯେ ଆମେ ଏଇ ମୋର୍ ଝିଅର ଏଇଟା ପହିଲା ଲଗାଲୁ ଏନ୍ତା ଗଛ କିଛି ଜନ୍ମଦିନରେ, ହେନ୍ତା କିଛି ନୁହେଁ। ସେ ଗଛ ଲଗେଇବାଟା ବହୁତ ପୁରୁଣା ଆମର୍ ଘରେ। ତ ଆମର୍ ବାରିଆଡ଼ଟା ତ ପୁରା ଜଙ୍ଗଲ ହିଁ ଜଙ୍ଗଲ ହେଇଯାଇଛି। ବନେ ପରିଶ୍ରମ କରୁଛନ୍। ନାଇଁ, ଦିଅ, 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 ମୁଁ ଦେବି, ମୁଁ ଦେବି। ତମ ଶାଢ଼ୀ ପରି। ଗଛ ସିଧା କର ଟିକେ। ମୋର୍ ଦୁହି ଛୁଆର୍ ଜନ୍ମଦିନ ମାନକେ ସବୁବେଲେ ଆମେ ସବୁ ଗଛ୍, ଭେରାଇଟି ଭେରାଇଟି ଗଛ ମାନେ ଆଣିକରି ଲଗାସୁଁ। ଆର୍ ଇଥର ମୋର୍ ଝିଅ ବେଲକେ ଲଗେଇଛୁ ଆମେ ଲେମ୍ବୁ ଗଛ ଆଣିଥୁ। ତ ସେଇଟା ନିଜେ ନିଜେ ତାର୍ ବାପା ଗାତ୍ କୁଡ଼ିଦେଲେ, ନିଜେ ନିଜେ ଗଛକେ ଲଗେଇଦେଲାନ। ଆମର୍ ଗଛରେ ବି ବଢ଼ିଆ ସୁନ୍ଦରିଆ ଲେମ୍ବୁଟେ ହେଇଛେ, ଆମେ ଖାଇଦମୁ। ର ଝିଅ ର। ତ ସରିଗଲା ଜନ୍ମଦିନର ପହିଲା କାମ୍ ଥିଲା, ଯେନ୍ଟା କି ଗଛ ଲଗାବାରଟା। ଆର୍ ମୋର୍ ଝିଅ ସକାଲୁ ସକାଲୁ ଉଠିକି ଲଗେଇଦେଲାନ, ତାର୍ ପରେ ମିଲିଗଲା ତାର୍ ଜନ୍ମଦିନର ଗିଫ୍ଟ। ତାପରେ ରୂପାଟା। ମୁଁ କେତେବେଳେ ସ୍କୁଲ ଯିବି? ତ 2 ନମ୍ବର କାମ୍ ବି ସରିଗଲା, ତାର ଗିଫ୍ଟ ବି ସେ ପାଇଗଲା। ତାରପରେ 3 ନମ୍ବର କାମ୍ ହଉଛେ, ଆମେ ଇଟା ମନ୍ଦିର ଟିକେ ଯାଉଛୁଁ, ଆମର୍ ଗାଁ ବାଉଁଶୁଣୀ ମନ୍ଦିରକେ ଟିକେ ଇଟା ଆମେ ପଲେଇ ଗଲୁ। ତ ଇଟା ପହଞ୍ଚି ଗଲୁନ ଆମେ ମନ୍ଦିରକେ। ମନ୍ଦିର ଇଟା ଦୀପ ଧୂପି ଲଗେଇକିରି ମନ୍ଦିର ଭିତରକେ ତାରପରେ ଇଟା ଆମେ ଚାଲମୁ। ତ 17 ତାରିଖ ଦିନ ସଂକ୍ରାନ୍ତି ବି ଥିଲା ଆର୍ ମୋର୍ ଝିଅର ଜନ୍ମଦିନ। ତ ଏଇ ଦିନଟା ବହୁତ ବଢ଼ିଆ, ବହୁତ ଖୁସି ଲାଗିଥିଲା ଆମକେ। ମନ୍ଦିର ଆସିକରି ବହୁତ ବଢ଼ିଆ ଲାଗଲା। ତ ଇନେ ମହାଦେବଙ୍କର ଦର୍ଶନ ସାରି ସାରିଲା ପରେ ବଜରଙ୍ଗ ବଲିଙ୍କର ପାଖକେ ଗଲୁ, ଦୀପଟେ ଲଗେଇଦେଲୁ। ତାରପରେ ଫେର୍ ସେ ସବୁଆଡ଼େ ମନ୍ଦିର ଟିକେ ଦେଖେଇଦେଲୁ। ଇଟା ହଉଛେ ଆମର୍ ବାଉଁଶୁଣୀ ମନ୍ଦିର, ଯେନ୍ଟା କି ପୁରା ନଦୀ ପାଖେ ଅଛେ। ତାର୍ ପରିବେଶ ବି ବହୁତ ବଢ଼ିଆ ଲାଗ୍ସି। ତ ଇଟା ଆମେ ଦର୍ଶନ କରି ସାରିଦେଲୁନ। ତାରପରେ ଇଟା ବାହାରି ପଡଲୁନ ଘରକେ। କାଁ ହେଲା ଯେ କି ଜଲ୍ଦି ଜଲ୍ଦି ଗଲେ ଫେର୍ ମୋର୍ ଝିଅ ଫେର୍ ଯିବା ତାର୍ ଶିଶୁ ମନ୍ଦିରକେ, ସ୍କୁଲକେ ଯିବା ଫେର୍। ତ ତାର୍ ସ୍କୁଲ ଲାଗି ଇନେ ସବୁ ମୁଇଁ ଫେର୍ ରେଡ଼ି କରିଦେଲିନ, ମିଠା, ଚକୋଲେଟ୍ ଛୁଆମାନକେ ଦେବା। ତାରପରେ ଗଛ ଗୁଟେ ନେଇଛେ, ହେନେ ବି ଗୁଟେ ମନ୍ଦାର ଗଛଟେ ଲଗାବା, ଯେନ୍ଟା କି ତାଙ୍କର୍ ପୂଜାରେ ବି ଲାଗିଯିବା ସ୍କୁଲରେ। ତ ହେଥିଲାଗି ମନ୍ଦାର ଗଛଟେ, ଲାଲ୍ ମନ୍ଦାର ଗଛଟେ ତାର୍ ବାପା ଆଣି ଦେଇଛନ୍। ଆଉ ଇଟା ସେ ଜନ୍ମଦିନ ମାନେ ତ ସମସ୍ତେ ନିହାତି କ୍ଷୀରି ଟିକେ, ପୁରୀ ଟିକେ ନିହାତି ଛୁଆମାନଙ୍କର ପୁରା ଡିମାଣ୍ଡ ରହିସି, ଆର୍ କରି ବି ଦେଲେ ସେଠି ଖୁସ୍ ହେସନ୍। ତ ହେଥିଲାଗି ତାର୍ କ୍ଷୀରି ପୁରୀ ବି ରେଡ଼ି ହେଇଗଲାନ। ତାରପରେ ତାର୍ ଦିଦିମାନେ ଇଟା ଗିଫ୍ଟ ଦେଇଦେଲେ। ତ ଇଟା ରାତି 8 ବାଜି ଯାଇଥିଲାନ। ଡେକୋରେସନ୍ ତାର୍ ବହୁତ ସିମ୍ପଲ୍ ଇଥର ହେଇଥିଲା, ବେଶୀ ବେଲୁନ୍ ବି ନାଇଁ ଲଗେଇ, ଖାଲି ପର୍ଦା ମାନେ ଲଗେଇ ଦେଇଥିଲୁ। ତାରପରେ ଛୁଆମାନେ ରେଡ଼ି ହେଇଗଲେ କେକ୍ କାଟବାର୍ ଲାଗି। ତ ଫିନାଲେ କେକ୍ କାଟବାର୍ ଲାଗି ରେଡ଼ି ହେଇଗଲା ମୋର୍ ଝିଅ ଆଉ ତାର୍ ଭଉଣୀମାନେ। ଆଉ ଇଆଡ଼େ ଡେଗୁଛେ ମୋର୍ ପୁଅ, ତାର୍ ବାର୍ଥଡେ, ମୋର୍ ଝିଅର୍ ବାର୍ଥଡେ, ଲେକିନ୍ ବହୁତ ଖୁସି ହଉଛେ ମୋର୍ ପୁଅ। ଇ ଲାଇଟ୍, ଇ କ୍ୟାଣ୍ଡେଲ୍ ଦେଖିକିନା ତ ଆହୁରି ବହୁତ ଖୁସି ହେଇଗଲା। ଆଉ ଲାଇଟିଂ ମାନେ ଯେନ୍ ଲଗା ହେଇଛେ, ଲିଚୁ ଲାଇଟ୍, ଆର୍ ଟିକେ ଛୁଆମାନେ ଖୁସି ହେଇଯାଇଛନ୍। ତ ସରିଗଲା ତାର୍ ବାର୍ଥଡେ, ଯେନ୍ଟା କି ସେ ବହୁତ ଦିନରୁ ଅପେକ୍ଷା କରିଥିଲା। ତ ଏଛେନ୍ କେକ୍‌କେ ପୁରା କାଟି ବାଛି ଦେଲାନ। ତାର୍ ସାଙ୍ଗେ ତାର୍ ଦାଦିମା ନାଚୁଛନ୍ ଖୁସିରେ। ବର୍ଷକେ ଥରେ ହିଁ ଜନମଦିନ ଆଇସି। ଆଉ ମାନେ ଖାସ୍ କରିକି ତ ଛୁଆମାନଙ୍କର୍ ଜନ୍ମଦିନ କିଛିଟା ସ୍ପେଶାଲ୍ କରବାର୍ ଲାଗି ଘରର୍ ଲୋକ ନିହାତି ଚେଷ୍ଟା କରବାର୍ କଥା। ତ ମୋର୍ ଝିଅଟା ବି ଆମେ ଯେତ୍କି ପାରଲୁ ହେତ୍କି ସ୍ପେଶାଲ୍ କରିଛୁଁ। ତ ଏଇଥର ତ ଆମର୍ ପଡ଼ାନୁ ଛୁଆମାନକେ ଆମେ ନାଇଁ ଡାକି ପାରି, ଆମ ଘର ଭିତରେ ମିଶିକିରି ଖାଲି କରିଦେଲୁ ସେଲିବ୍ରେସନ୍ ତାର୍ ବାର୍ଥଡେକେ। ନାହେଲେ ସବୁ ବର୍ଷ ଡାକାଡୁକି କରିକିରି ବହୁତଟେ କରସୁଁ। ତ ଏଇଥର ତ ନାଇଁ ହେଇପାରିଲା, ତ ବସ୍ ଏତିକି ହିଁ ରୁଖା ସୁଖା ଟିକେ ହେଇଗଲା। ବାକି ହେତ୍କିରେ ବି ମୋର୍ ଝିଅର ଯାହା କିଛି ଡିମାଣ୍ଡ ଥିଲା, ସବୁ ଆମେ ପୂରା କରବାର୍ ଲାଗି ଚେଷ୍ଟା କରିଛୁଁ। ତ ହେଥିର୍ ଲାଗି ସିଏ ବହୁତଟେ ଖୁସି ଅଛେ। ଆଉ ଖୁସିରେ ଇଟା ତାର୍ ଦିଦିମାନଙ୍କ ସାଙ୍ଗରେ ପୁରା କେକ୍ ଫେକ୍ ଖୁଆଖୁଇରେ ଲାଗି ପଡ଼ିଛେ। ତ ଭଗବାନଙ୍କର୍ ଦୟାରୁ ତାର୍ ଜନ୍ମଦିନଟା ଇ ବର୍ଷର୍ ବହୁତ ବଢ଼ିଆ ସେ କଟଲା, ଆଉ ତାର୍ ମନ ଇଚ୍ଛା ସବୁ ତାକୁ ଗିଫ୍ଟ ବି ମିଲି ଯାଇଛେ। ତ ଇଟା ରାତି ହେଇଯାଇଥିଲାନ, 9 ବାଜି ଯାଇଥିଲାନ। ତ ଇଟା ସେ ସବୁ ଲାଗି ପଡ଼ିଛେ ତାର୍ ଗିଫ୍ଟ ରଖବାରେ। ତ ଆଜିର ଭିଡ଼ିଓଟା ଏତ୍କିରେ ଏଣ୍ଡ କରୁଛେଁ। ଦେଖା ହେମା ନେକ୍ସଟ ଭିଡ଼ିଓରେ। ଭିଡ଼ିଓ ଭଲ୍ ଲାଗଲେ ନିହାତି ଲାଇକ୍ଟେ କରବେ।